ସ୍ୱାଗତ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ। ଆଜି ମୁଇଁ ଭେଣ୍ଡିର ଗୁଟେ କୁରକୁରା କ୍ରିସ୍ପି ଚିପ୍ସ ବନାମି, ଯେନ୍ଟା କି 2 ଚାମଚରେ ହିଁ ତେଲରେ ବନବା। ଏଥିରେ ଆପଣମାନେ କଢ଼େଇ ତେଲ୍ ବସାବାର୍କେ ନାଇଁ ପଡ଼େ। ଆସ, ଆମେ ଷ୍ଟାର୍ଟ କର୍ମା। ମୁଇଁ ଇନ ଲମ୍ବା ଲମ୍ବା ଭେଣ୍ଡି ନେଇଯାଇଛେଁ, ଏଟାକେ ଧୁଆ ଧୁଇ କରିକିନା ସଫା କରିକିନା ନେଇଛେଁ। ଏଟାକେ ଆମେ ଲମ୍ବା ଲମ୍ବା କରି କାଟ୍ମା, ପୁରା ପତଲା ପତଲା କରି ଆମେ ଏଟାକେ କାଟିଦେମା, ଛୁଟିଆ ଛୁଟିଆ କରି କରି। ଆପଣମାନେ ଏଟାକେ ଯେତେ ପତଲା ଚାହେବେ ସେତେ ପତଲା କରବେ, କାହିଁକି ଯେତେ ପତଲା କରବେ ସେତେ କୁରକୁରା କ୍ରିସ୍ପି ଏଟା ହେବା। ଏଟାକେ ଆପଣମାନେ ବଡ଼ ବଡ଼ ବେଶୀ ନାଇଁ କରବେ, ମୁଟା ନାଇଁ କରବେ। ଏବେ ଆମେ କାଁ କର୍ମା, ଗୁଟେ ପ୍ଲେଟ୍ରେ ଏଟାକେ କାଢ଼ିଦେମା। ଆଉ କାଢ଼ିଦେଲା ପରେ ଆମେ ଏଥିରେ ଗୁଟେ ବଡ଼ ଚାମଚ ବେସନ ପାଉଡ଼ର ଆମେ ଏଥିରେ ୟୁଜ୍ କର୍ମା। ଆଉ ନୁନ୍ ଆମେ ନେମା ଇନୁ ଟେଷ୍ଟ ହିସାବରେ, ଆଉ ଜିରା ପାଉଡ଼ର 1 ଚାମଚ, ଗରମ ମସଲା ବି ଆମେ ଏଥିରେ 1 ଚାମଚ ଏଡ଼୍ କର୍ମା। ଏବେ ଆମେ ହଲ୍ଦି ବି 1 ଚାମଚ ଏଥିରେ ଏଡ଼୍ କର୍ମା। ଆପଣମାନଙ୍କୁ ଯଦି ରାଗ୍ ଟିକେ ପସନ୍ଦ, ତାହେଲେ ଆପଣ ଏଥିରେ ମିର୍ଚା ପାଉଡ଼ର ବି, କଞ୍ଚା ମିର୍ଚା ବି ଏଡ଼୍ କରିପାରିବେ। ଆଉ ମୁଇଁ ଇନୁ ଭୁର୍ସୁଙ୍ଗ ପତ୍ର ବି ନେଇଛେଁ, ବାସ୍ନା ଲାଗି ବି, ଆଉ ଇତାର ଟେଷ୍ଟ ବି ଟିକେ ବଢ଼ିଯିବା ବୋଲି। ଏବେ ଆମେ ଏଟାକେ ଭଲ୍ ଭାବରେ ପୁରା ମିଶେଇ ଦେମା। ଏଥିରେ ପାଣିର ଟୋଟାଲି ୟୁଜ୍ ନାଇଁ କରୁ ଆମେ ଏଥିରେ, ଏଥିରେ ଖାଲି ନର୍ମାଲ୍ ଶୁଖା ଶୁଖା ହିଁ କର୍ମା। ଏବେ ଆମେ କାଁ କର୍ମା, ଗୁଟେ ଫ୍ରାଏ ପ୍ୟାନ୍ ମାନେ ତାୱାଟେ ନେମା, ତାୱାକେ ଗ୍ୟାସ୍ରେ ବସେଇକରି ଗରମ ହେଇଗଲା ପରେ ଆମେ ଏଠି 1 ଚାମଚ ହିଁ ଏଡ଼୍ କର୍ମା ତେଲ୍। ଆଉ ଏଟାକେ ଆମେ ଭଲ୍ ଭାବରେ ଫେଲେଇ କରି, ସ୍ପ୍ରେଡ଼ କରି କରି ଆମେ ଭେଣ୍ଡିକେ ଦେଇଦେମା। ଏଟାକେ ହାଇ ଫ୍ଲେମ୍ରେ ହିଁ କର୍ମା, ଲୋ ଫ୍ଲେମ୍ରେ ବିଲକୁଲ ନାଇଁ, କାଏଁ ଯେ କି ଲୋ ଫ୍ଲେମ୍ରେ କଲେ ଏଇଟା ସଫ୍ଟ ହେଇଯିବା। ଆମକୁ ଟିକେ କ୍ରିସ୍ପି କୁରକୁରା ଦରକାର, ହେଥିଲାଗି ହାଇରେ କର୍ମା। ଆଉ ଏଟାକେ ଆମେ ପୁରା ଉଲ୍ଟେଇ କରି ଦୁଇ ଫାଲୁ ମାନେ କ୍ରିସ୍ପି ହେବାର୍ ତକ୍ ଭଲ୍ ଭାବରେ ଫ୍ରାଏ କର୍ମା। ଉପର ତଲେ କରିକିନା ଆମେ ଏଟାକେ ଭଲ୍ ଭାବରେ କ୍ରିସ୍ପି କରିଦେମା। ଆଉ 1 ଚାମଚ ଆମେ ବେସନ ପାଉଡ଼ର ଆଉ ଏଡ଼୍ କର୍ମା, ଏଟାକେ ଆଉ ଟିକେ ଡ୍ରାଏ ଡ୍ରାଏ ଆଣ୍ଡ କ୍ରିସ୍ପି ହେବାର୍ ଲାଗି। ଆଉ ଏଟାକେ ଆମେ ଭଲ୍ ଭାବରେ ଆଉ ଥରେ ଫ୍ରାଏ କରିଦେମା। ହାଇ ଫ୍ଲେମ୍ରେ ହିଁ ରଖ୍ମା, ଲୋ ଫ୍ଲେମ୍ ବିଲକୁଲ ନାଇଁ କରୁ, ଏଟାକେ ହାଇ ଫ୍ଲେମ୍ରେ ହିଁ ହେଇଯିମା। ଦେଖୁନ୍, ରେଡ଼ି ହେଇଗଲା ଆମର୍ କୁରକୁରା କ୍ରିସ୍ପି ଭେଣ୍ଡି ଚିପ୍ସ। ଆପଣମାନେ ଘରେ ଏଇଟାକେ ଥରେ ଟ୍ରାଏ କରୁନ୍, ଦେଖିବେ ଆପଣମାନଙ୍କୁ ତେଲ୍ ବେଶୀ ଦରକାର ବି ନାଇଁ ପଡ଼େ, ଆଉ କମ୍ 2 ଚାମଚ ତେଲରେ ଆପଣଙ୍କର କୁରକୁରା ଭେଣ୍ଡି ହେଇଯିବା। ଯଦି ଆପଣମାନଙ୍କୁ ମୋର ରେସିପି ଭଲ ଲାଗୁଛେ, please like, comment and subscribe.